ଅଲି ଗୋ ତତେ ଡାକ ଦେଲି, ଇ ସାହା ହେବୁ ଅଲି ଗୋ ତତେ ଡାକ ଦେଲି। ଇ କାଣା ଦେମି ତତେ ମୁଇଁ ଗରିବ ଗୁଟେ, ଇ କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ସାହା ହେବୁ ଅଲି ଗୋ ତତେ ଡାକ ଦେଲି, ସାହା ହେବୁ ଅଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ, କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁଁ ଗୋ, ଆଗ ଜନନୀ ଭଗିନୀ ତୁହି ଯା, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଯା, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ, ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। କେତେ ପିଲା। କାଁ ହେଲା ଗୋ? ତଥାପି ବି ନାଇଁ ଶୁନୁଛନ୍ ଯେ। ତତେ ଟେଷ୍ଟ କରୁଛନ୍ କାଁ ସେ? ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛ? ହଁ, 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 ହଁ। ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ହଁ। ସାହା ନାଇଁ ହେବେ, ବେଶ। ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୁଲୁଛେ ମାମୁଁ ଗେ। ଏ ମା, ଦମ୍ ଧର, ଦମ୍ ଧର, ସବୁ ହେବା। କାଥି ଲାଗି କହୁଛେ ଜାନିଛୁ? କେନ୍ତା? ଇ ମାର୍ କୋଳଟା ଗୁଟେ କେନ୍ତା କୋଳ ଜାନିଛୁ? କହ। ମାମୁଁ ଗୋ, ଆଗ ମା କୋଳ ଠାରୁ କୋଳ ନାଇଁ। ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଇ ସ୍ୱର୍ଗ ଭୂଇଁ। ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଇ ସ୍ୱର୍ଗ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ଦେଖଲୁ? ଏନ୍ତେ ମୋର୍ କରମକେ କପାଲେ ଫଟା କାଁ ଗୋ ମାମୁଁ? କାଁ କରବୁ ରେ ମା, ତୋର୍ କର୍ମ ଟିକେ ପଡ଼ିଆ ପଡ଼ିଛେ। ଦେଖ ତ, ଆମର ଛୁଆକେ ଚୁନ୍ ନା ହେଇଛେ ଆଜିକେ 3 ଦିନ ହେଲା। ଯେତେ ଉଷ କଷା କଲି, ହଁ। ଯେତେ ଦୌଲ ଦର୍ଶନ ଗଣେନ ବି ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ଏ ବୁଆ, ମୋର୍ ଠାନ୍କେ ନାଇଁ ଆଇଥିତୁ। ଏ ମା, ମୁଇଁ ଯାଉଛେଁ। କାଁ କାଁ ଉଷ ଜାନିଛୁ? ହଁ। କାଁ କାଁ ଉଷ ଜାନିଛୁ ବତା ତ? ଏ ମା, ଚୁନ୍ ନା ହେଇଛେ ବୋଲଛୁ କାଁ ଯେ? ହଏ। ହେତାକେ ଭନ୍ ଭନା ପେଇ ଦେବୁ। ଇ ଚୁନ୍ ନା ଉଷ ଭନ୍ ଭନା ବୋଲି ଅଛେ। ହଁ, ତିନ୍ ଦନା। ତାକେ ପିଆବୁ ତିନ୍ ଦନା। ତିନ୍ ଦନା। ବୋଲେ ପାରକେ ଛୁଆ ଡାଙ୍ଗ ବୋଲ। ହଁ, ଟୁରି। ଦେଖୁଛୁ ରେ, ଆଉ ତୋର ଭେନେ କେନ୍ତା ବତଉଛେ ଯେ। ଆର୍ କାଣା କାଣା ଜାନିଛୁ କହ ତ? ଆର୍ କାଣା ଜାନିଛେ ସେଟା ଗୋ? ସେଟା ବଏଲେ? ସେ ଖବରି ଲହ। ତୋର କଥାବାର୍ତ୍ତା ସବୁ ଦିନ ଠିକ୍ ନାଇଁ ଯାଉଛେ, ମୁଇଁ ଯାଉଛେ ନ। ଏ ଭାଇ, ଭାଇ, ଭାଇ। ଆର୍ କାଁ କରବୁ ନାଇଁ ଶୁନଲେ? ଖବରି ଲହ, ସେ ପତର ଗୁଡ଼ା ତୁ ତୁରି ଆନବା, ସୁଥେଇ ଦେବୁ। ଏ ମା। ପାରକେ ଚୁନ୍ ନା ପ। ଛି, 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 ତୋର କଥାବାର୍ତ୍ତା ମୁଇଁ ଜାନି ନ, ମୋର୍ ଛୁଆ ପିଲାର ଘର ମୁଇଁ ଯାଉଛେଁ। ଉଠ ରେ ବାବୁ, ଯିମା, ଉଠ। ଉଠ, ଦେଖୁଛୁ କାଁ? କାଁ ବୋଲୁଛୁ? କାଁ ବୋଲୁଛୁ କହ ମା, ଛୁଆ ପିଲାର ଘର ଦେଖୁଛୁ, ଇ ଭଗବାନ ନିକେ ମାନ ନିକେ ଆଇଲେ ବି ମୋର୍ ଦୁଃଖ ନାଇଁ ଶୁଣୁଛୁ। ଏ ମହାପୁରୁକେ ମନ୍ତନ ଦେଇକରି ଡାକଲ। ମନ ଧ୍ୟାନ ଦେଇକରି ଡାକନି ଯେ ତୁଇ କାଁ ବୋଲୁଛୁ କହ। ତମରଟା ନାଇଁ ହେଲା। ବଏଲେ? ମହାପୁରୁକେ ହା ନାଇଁ ଲାଗଲା ଗୋ। ନାଇଁ ଗୋ, ତୁଇ ହେନ୍ତା ସୁଲ ବାର ନାଇଁ କର, ମୁଇଁ ଯାଉଛେଁ। ଏ ବୁଆ, ତ ଆ, ଆ, ଆ ମା। କାଁ ବୋଲଛୁ? ତୋର ହେଟା ଟିକେ କହ ବୋଲଛେଁ। ହେଟା ବଏଲେ? ମୁର୍ଖିଆଟା କିନି ମୁଇଁ। ତୋର ଆଡ୍ରେସ ଟିକେ କହ ବୋଲଛେଁ। ଛି ରେ ମା, ମୁଇଁ କାଏଁ ଯାଏସି ରେ ମା? ହଏ ଗୋ, ଏତେ ଗୁଚର ଉଚର କରୁଛୁ ମୋର୍ ଆଡ୍ରେସ ଯେ ତୁଇ ଇନର୍ କାଣା ହଉଛେ? ମୁଇଁ କାଣା ହଏ? ହଏ। ଇନର୍ ମୁଇଁ ପୁଝାରୀ। ଇ ମନ୍ଦିରର ପୁଝାରୀ ଅଛୁ? ହଁ। ଆରେ ଖଲିଆ ମୁଡାର କେନ୍ତି ବେଲେ ବୁଡାକେ ଖପଲ, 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 ଖପଲ ଡୁଢା ଛେ ଦଉଥିଲୁ? ଏଟା କାଲକାକେ ସେଟା ଦେମି ବୋଲଥିନି ମାଗୁ। ଏ ମା। ବୋଇଲେ ପାଞ୍ଚ କାଞ୍ଜ ରୁକି ଦେବ? ସତେ ରୁକି ଦେବ? ହଁ, ହଁ। ମୋର୍ ନାଁ ହଉଛେ ଦୁତି, ଆର୍ ମୋର୍ ଘର ହଉଛେ ଗୋପାପୁର। ରୁକି ଦେବୁ। ଆଗ ତ ଛାଡ଼ିକିରି ଆବୁଆ। ହେଲା କି ନାଇଁ? I love you ଗୋ ଦୁତି। ଦେଖିଛୁ କାଁ? ତୁଇ କାଁ ବୋଲଛୁ, ଇନ ନାଁ ଗାଁ ଭଲସେ ବୁଝେଇ ସୁଝେଇକିରି କହେଲେ? ହଁ, ଛାଡ଼ମି। ମାମୁଁ ଗୋ। ଅରିଜିନାଲଟା କହ। ଆଗୋ ତେ ନଦୀର ଚକା ପଥର, ଆର୍ ବନ୍ଧର କଇ ଫୁଲ ଗୋ ନାଗର, ନାଗର, ମୋର ନାଗର। ୟା ବାପ ରେ! ତୁଇ ଖାନା ପିନା କରୁଛୁ କି ନି, ଡାଙ୍ଗ ହେଇ ଯାଉଛୁ ଯେ। ମାମୁଁ, ୟାର କାଣା ଏଟା ଡେଲି ଯୋଉ ଛାଡୁଛେ। ତୁଇ ଟିକେ ଟିକେ ହେଲେ ପିଇବୁ ବାସି ତିଆସି କରି ନା ଗୋ ଦଦା। ପଣା ସଂକ୍ରାନ୍ତି ଦିନୁ ଏଟା ଛାଡ଼ନି। ହେନ୍ତା କାଇଁ? ତାହେଲେ ଡେଲି। ମାମୁଁ ଗୋ, ଆଗୋ ତେ ନଦୀର ଚକା ପଥର, ଆର୍ ବନ୍ଧର କଇ ଫୁଲ ଗୋ ନାଗର, ନାଗର, ମୋର ନାଗର। ଇଏ ମା, ତୁମର କାକା ଠାନୁ ବଲ ତିନ ଗୋ ମାତରୁ। ଏ ମା, ଶୁନ ତ। ଆର୍ କହିଦେମି ନାଁଟା ମୋହର। କହ, ନାଇଁ କହ ବୋଲତା, ତୋତେ ଖୋଲିକି କହ। ଆର୍ କହିଦେମି ନାଁଟା ମୋହର। କହିଦେ, କହିଦେ, ପୁରା ଖୋଲିକି କହ। ମୋର ବୟସକେ ଦେଖବୁ ଆର୍ କାରବାର କରବୁ। ଏ ମା, ତୋର ବୟସ ତ ଆଉଛେ ରେ। ହଁ, ଯା। ବା, ଜାଗାରେ ମାରୁଛେ ରେ। ହଁ। ଏରିଆ ଜାଗା ଦେଖିକିରି ମାରୁଛେ। ମାମୁଁ ଗୋ, ଯେହେତୁ ଆମର ସେ ପୁଲିସ ବାଲା ଆଜ୍ଞା ଆସିକିରି କେନେ ବାଟ ଘାଟ ଛେକଲେ ଟିକେ ସହଯୋଗ କରବ। ହଁ, ଏଇଟା ପୁଲିସ ନା? ହଏ ଗୋ, ପୁଲିସ ବସି କାଲ ମୁହାଁ ତ। ହଏ ଗୋ, ମୋର୍ ଟୁଣନି ଭାଙ୍ଗି। ପୁଲିସ। ହଁ। ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବଦେବା ଦେବୀ ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େ ରଖିଦେବ ରାନ୍ଧେ କବାଇନ। ହରି ବୋଲ। ସେ ଆଜ୍ଞା ଯାଇ ଗଲେ ବି ସର୍ବଶୁଭରେ ଯିବ ରାନ୍ଧେ କବାଇନ। ହରି ବୋଲ। ଆହୁରି ବାରେ, ହରି ବୋଲ। ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚର ଗୋ ନାଗର, ନାଗର, ମୋର ନାଗର। ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚର ଗୋ ନାଗର, ନାଗର, ମୋର ନାଗର। କହିଦେମି ନାଁଟା ମୋହର। ଆର୍ କହିଦେମି ନାଁଟା ମୋହର। ଆର୍ ସେ ନଦୀ ଚକା ପଥର ବନ୍ଧର କଇ ଫୁଲ ଗୋ ନାଗର, ନାଗର, ମୋର ନାଗର। ଆର୍ ସେ ନଦୀ ଚକା ପଥର ବନ୍ଧର କଇ ଫୁଲ ଗୋ ନାଗର, ନାଗର, ମୋର ନାଗର। ଆର୍ କହିଦେମି ନାଁଟା ମୋହର। ଆର୍ କହିଦେମି ନାଁଟା ମୋହର। କାଁ ହେଲା, କାଁ ହେଲା? ତତେ କେତେ କେତେ ଲାଗ୍ସି କି ନି ରେ କାଲ ମୁହାଁ ଥ ତ। ଏନ୍ତାଟା କିଏ ଶିଖାସି ତାକେ ବସି। ମା ହାଗୋ, ମୁଇଁ ନି ହେଲା କଥା, ନି କହେବୁ ରେ କାଲ ମୁହାଁ। ଗଲା ରେ ଦୁଃଖ। ଆଇ, ଆଇ, ଆଇ। ଆଧାରି ଗଲା କାମରି ଦେଖ। ମାଇଲା ରେ ମା। ଦେଖଲା ମିତା କହୁଛେ। ଏ ଦୂତୀ ଗୋ। ଆଇଁ? ତମର ପଛେ ଯେ ସେଲ୍ଫି। କାଲ ମୁହାଁ ଥତ କାଥି ଲାଗି ନିଜରି ପଚରି ଯାଉଛି ଜାନିଛୁ? କେନ୍ତା ରେ ମା? ଇ ମୋର ଛୁଆ ଦୁଇଟା ଲାଗି ଘାଟି ମାରି ଦଉଛନ୍। ନା ରେ, ଜାଉଁଲି ହେଇଛନ୍ କା? ଦେଖୁଛୁ କିନି, ଦୁଇଟା ଆସିଛନ୍ ଛାଟ ଛାଟ। ଆରେ, ତତେ କେନ୍ତା କେନ୍ତା ଲାଗ୍ସି କିନି? ହେଟା ସେ ବାବୁ ମାନେ। ବଡ଼ଟା ହେଟା ବାବୁଟେ ଆର୍ ପିଲାଟେ ଦୁଇଟା ଶୁଇଛନ୍। ଯେ ଖାଉଛନ୍ ତା? ଖାଇବେ ନି, ବାବୁ ଖାଉଛେ, ପିଲା ଛାଡ଼ଲାନ। ମାମୁଁ ଗୋ, ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ମାମୁଁ ଗୋ, ଆଗ ସତ୍ୟ ଯୁଗେ ଇନ୍ଦୁପାଲି ନାମ ହେଇଥିଲା। ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ସତ୍ୟ ଯୁଗେ ଇନ୍ଦୁପାଲି ନାମ ହେଇଥିଲା। ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ମୋର ଗୋ ନାଗର, ନାଗର ମୋର ନାଗର। ଦ୍ୱାପର ଯୁଗରେ ହେଲା ଦୂତୀ ନାମ ମୋର ଗୋ ନାଗର, ନାଗର ମୋର ନାଗର। ଆଏଁ? ତମେ ସେ ଦୂତୀ? ଦୂତୀ ମୁଇଁ ସେ। ସତେ ଦୂତୀ? ବିଶ୍ୱାସ କର ଗୋ, ତୋର ମୁଡ଼ଖା ବସି। ଆଇଁ, ଆଇଁ। ଜୁହାର ମା ଦୂତୀ। ଭଲେ ତା ତଲେ ଥା, ତଲେ ଭସ୍ମ ହେଇଯା, ପୁତ୍ରବତୀ ଥା। ଏ ମୁଇଁ ପୁତ୍ରବତୀ। ମାମୁଁ ଗୋ। ଆଗ ଦ୍ୱାପର ଯୁଗରେ ହେଲା ଦୂତୀ ନାମ ମୋର ଗୋ ନାଗର, ନାଗର ମୋର ନାଗର। କହିଦେଲି ନାଁଟା ମୋହର, କହିଦେଲି ନାଁଟା ମୋହର। କୁକୁରା ଯେତେ ମାରୁଛେ ନ ମା, ଥାକବାର୍ ନେ। ଇମାନେ କାଁ ଲାଗି ମୁଇଁ କାହାକେ ଆଶା କରସି ଜହ ଯେ ତାକୁ ନ। ତମେ ହଁ, ଦୁଇ ଲୋକ। ଆଗ ବିହା ହେଲ ନ? ନାଇଁ ହେବାର୍। ଇଏ ମା କହ, କିଏ ହେଲେ ବିହା ନାଇଁ ହେବାର ବାରବା? ହଁ। କାଁ ହେଲା ହେତ୍ରେ କିଛି ନାଇଁ ନ। ବାଲ ହୋ। ମାମୁଁ ଗୋ, ଇତାକର ଲାଗି କାଁ ବୋଲୁଛେ ଜାନିଛ? ହଁ। ଆଗ କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ ଲେଖି ରଖ ମନେ ରଖ ଉଗ୍ର ଜରେ ପର ଗୋ ନାଗର, ନାଗର ମୋର ନାଗର। ଆର୍ ଲେଖି ରଖ ମନେ ଗୋ। ଯେ ମାମୁଁ, ମତେ କେନ୍ତା ମୋର ନାଁ ଗାଁ ପଚରାଲୁ? ହଁ। ତମକୁ ବି କଥାଟେ ପଚରାମି ବୁଝେ ମାମୁଁ କେଁ? କାଣା ପଚରାବା ରେ? ନା ଗୋ, ଡରିଛୁ? ହଁ? ଦେଖ ନନା, ଇ ନନା ବସି ମାମୁଁ, ହଁ। ଏରା ପିଲା ହିଁ କେନ୍ତା ଡରି ମରୁଛି। ଡରବୁ ନାଇଁ ବୁଆ, ଯେନ୍ ହିସାବ ହଉଛୁ ଯେ। ହେନ୍ତା ନାଇଁ? ହଁ। ହେ ଦେଖ ତ, କିଏ ଗୁଟେ ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ବୁଆ, କେନ୍ ଆଡ଼େ ରେ? ହେ ଦେ, ହେ ଆଡ଼େ। ହେ ଡାକ ଶୁନଲା ବେଲେ କେନ୍ତା ଲାଗୁଛି ଜାନିଛୁ? କାଁ ବୋଲଛେ? ମୋର୍ ଛାତି ଲଞ୍ଜ ଲଞ୍ଜ ଥରି ଯାଉଛେ। ଥରି ଯାଉଛେ? ଆର୍ ଥୁକି ଦେମି ଆର୍। ଥୁକି ଦେଲେ ଡର ଛାଡ଼ସି? ଏଇ। ମା ଗୋ, ଆମର ମରଣ ହରିଆ ଉଷ କଥା ଜାନିଛେ ରେ କାଲ ମୁହାଁ। ହଁ, ମୁଇଁ ସବୁ ଜାନିଛେ ରେ ମା। ଯେ ମାମୁଁ, ଓ। ଜାନିଛୁ ବେଲେ କହିଦିଅ, ଜିନିଷଟି ଦେମି। କାଣା ଦେବ? କାଣା ପାଇମି, କାଣା ଦେମି, ଯେନ୍ ଆଜ୍ଞା ଡାକିଛନ୍, ଆମକୁ ନିମନ୍ତ୍ରଣ କରିଛନ୍। ହଁ, ହଁ। ସେ ଆଜ୍ଞା ଘରକୁ ଜୁହାର ମୁଡ଼ିଆ କରମି, ଲାଚ ଖୁଚ ଦେମି, ଆର୍ ସକାଲୁ ପାଉ ଦୁଇଟା ମଗେଇ ଦେମି। ଢେକଲି ଦେବାର ଛତକା ହେଇ ପଡ଼ିଥିବୁ ବାଡ଼ି ଆର୍ ନଳକୁଏଁ। ନାଇଁ, ଦେବାଟା ଦେବୁ ଯେ। ହଁ। ମୁଇଁ ନାଇଁ ଜାନି, ହେ ବୁବରାକେ ପଚରା। ହେମାନେ କାଁ ଜାନୁଛନ୍, କିଏ ଡାକୁଛେ କହିଦେ। ସତେ କାଁ? ବିଶ୍ୱାସ କର। ହେଟା ସେ ଫୁକୁ। ଫୁକୁ ବଏଲେ? ସେ ଟେକୁ। ନା କହ ତ ମତେ, ନା କହ ତ। ସେ ପିଚୁ ଗୋ। ପିଚୁ ବଏଲେ କେନ୍ ପିଚୁ? ସେ ଗୋପପୁରିଆ। ଏ, ହେ, ସେ ବଂଶୀଧାରୀ। ଏ, ସେ ଫୁକୁ ବଏଲି ଯେ। ବନେ ଅଛେ ରେ ତିନ୍ ନାଥର ବା। ସେ ବଂଶୀ ଯେନ୍ ଫୁର୍ ଫୁର୍, ଫୁର୍ ଫୁର୍ ଯେନ୍ ଫୁକୁଥିସି। ଏ। ହେତି ଲାଗି ତ ମାମୁଁ ଗୋ। ହଁ। ହି ମତେ କହେଲା କେନୁ ଡାକୁଛନ୍ କେଁ? ଏ ମତେ ନୀଲମଣି ଡାକୁଛନ୍ କେଁ? ଆଗୋ ଦାଦା ଝୁମରୁଛୁ? ନି ଝୁମରି। ନି ଝୁମରି। ହି ମତେ ସୁରୁ ପିଲା ଡାକୁଛନ୍ କେଁ? ଏ ଦୁତି ଦୁତି ବଲି ମତେ ବିନୋଦିନୀ। ଦେଗ ଉଠେଇ ଦିଅ ଟିକେ ଦେଖବା ହେଲେ। ଆହା। ଏ ଦୁତି ଦୁତି ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଆଜି ଇନର ଝୁମରା ଠିକା କିଏ ନେଇଛେ ବୋଲଛୁ ଯେ? ହଁ? ଆଦେ ଇ ଖାଡୁ ଟାଣିଛନ୍ ଠିକା। ହଁ। ଆର୍ ଇଆଡ଼େ ଇମାନେ ତ 3000 କି 4000 ଉପରେ ଠିକା ନେଇଗଲେ ଝୁମରା କେ ସବୁ। ସତେ କାଁ? ହଏ। ତୁଇ ଜାନିଛୁ ରେ। ହି ମାମୁଁ ଗାଏ। ନି ଚିଲାବୁ କଲେ କଲେ। ତୁଇ କି ରହୁଛୁ ଯେ? ମୁଇଁ ମାଇକିନା ଲୁକିନି। ଓହୋ। ହି ମାତା କଳା କେନୁ ଡାକୁଛନ୍ କେଁ? ହେ ମତେ ନୀଲମଣି ଡାକୁଛନ୍ କେଁ? ହେ ମତେ ବେନୁପାଣି ଡାକୁଛନ୍ କେଁ? ହେ ଦୁତି ଦୁତି ବଲି ମତେ ବିନୋଦିନୀ। ହେ ଗୋ ଦୁତି ଦୁତି ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ନାଇଁ ପାରୁଛେଁ ଗୋ ଜାନି। ଏ ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲ କେ ମଟର। ହେ ଗୋ ମାମୁଁ, ରାତ ବିକାଲ କେ ମଟର। ନାଇଁ ଗଲେ ସଦା ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର। ହେ ଗୋ ମାମୁଁ, କଲା କାନୁ ରଙ୍ଗା ଧର। ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲ କେ ମଟର। ହେ ଗୋ ମାମୁଁ, ରାତ ବିକାଲ କେ ମଟର। ନାଇଁ ଗଲେ ସଦା ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର। ହେ ଗୋ ମାମୁଁ, କଲା କାନୁ ରଙ୍ଗା ଧର। ଏ ମା, ହେଇଛେ ସତ୍ କଥା କହୁଛୁ ପୁତା। ହେତି ଲାଗି ମାମୁଁ ଗୋ। ଏ କଥା ସୁନା ହେମି ଆଜି ଜାନି ଜାନି। ହେ ଗୋ କଥା ସୁନା ହେମି ଇଟା ଜାନି ଜାନି ମା। କାର୍ ଲାଗି କହ ତ? କାର୍ ଲାଗି? ହଁ ଦେ ମୁନାର ଯାହା ସମେଇଛନ୍। ଏ ବୁଆ। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। କର। ତୋର ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ଇ କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର କାହାକେ ନାଇଁ ନ ଡର। ହେ ଗୋ ମାମୁଁ, କାହାକେ ନାଇଁ ନ ଡର। ତୋର ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ମାମୁଁ ଗୋ, ଏ କଥା ଶୁନା ହେମି ଆଜି ଜାନି ଜାନି। କଥା ଶୁନା ହେବୁ। ଇଟା କଥା ଶୁନା ହେଲି ନ, କିଏ ହେଇଥିବା କିଏ ନିଜେ। କିଏ ଜାନେ ମାତେ ଭିତରୁ। ହଁ, ଦେଖ ତ, ଦାଁତ ଦେଖ। ଏ ଭଗବାନ। ଏ କଥା ଶୁନା ହେମି ଇଟା ଜାନି ଜାନି ମା।